ହ୍ୟାଲୋ ଏଭ୍ରିୱାନ୍, ଜୁହାର। ଆପଣ ସବକୁ ମୋ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ତ ସିଜିନ୍ର ଏଇଟା ପହେଲା ଆମର ବିହିଡ଼ାନ୍ ଛତିଟା। ତ ଇ ବିହିଡ଼ାନ୍ ଛତିଟା ହେନ୍ତି ବି 3ରୁ 4 ମାସ୍ ହିଁ ମିଲସି, ଆଉ ବାକି ହେନ୍ତି ସିଜନ୍ ସାରା ହିଁ, ବର୍ଷ ସାରା ହିଁ ନି ମିଲେ। ତ ସିଜିନ୍ର ପହେଲା ଛତି ମିଲିଥିଲା, ତ ମୁଇଁ ସେଥିର୍ ଭିଡ଼ିଓଟେ ଏଇଟା ବନେଇ ଦେଇଛେଁ, ତ ଦେଖୁନ୍। ତ ଇଟା ମୁଇଁ ସେ ବିହିଡ଼ାନ୍ ଛତିଟା ନେଇଥିନି। ଏବେ ତ ବହୁତ ରେଟ୍, ବହୁତ ଦାମ୍ ହେଇଛେ, ଯେହେତୁ ଫାଷ୍ଟ ଫାଷ୍ଟ ମିଲୁଛେ, ତ ସେଥିର୍ ଲାଗି। ଇଟା ଦେଖୁନ୍। ଆଉ ଇ ଛତିଟା, ବିହିଡ଼ାନ୍ ଛତିଟା, ଇଟା ଏନ୍ତା କଢ଼ୋ କଢ଼ୋ ଥିଲେ ଇତାର୍ ସ୍ୱାଦଟା ଭଲ୍ ଲାଗ୍ସି। ତ ଏନ୍ତା କଢ଼ୋ ବାଲା ଛତି ହିଁ ଇଟା ମିଲିଛେ ଦେଖୁନ୍। ଆଉ ଯେହେତୁ ବର୍ଷା ବି ବେଶୀ ହଉଥିଲା, ତ ସେଥିର୍ ଲାଗି ଏଥିରେ ଆମର୍ ମାଟି ବି ବହୁତ୍ ଲାଗିଛେ। ଆଉ ସମସ୍ତଙ୍କର୍ ଆଡ଼େ ଇତାର୍ ଛତିର ନାଁ ବି ଅଲଗା ଅଲଗା ଥିସି। ଆମର୍ ଇଆଡ଼େ ବଲାଙ୍ଗୀର ସାଇଡ଼୍ ଆଡ଼େ ଇଟାକେ ଆମେ ବିହିଡ଼ାନ୍ ଛତି ବୋଲି କହେସୁଁ। ତ ଇ ଛତିକେ ଆଜି ଆମେ ରାନ୍ଧମା। ତ ଇ ରେସିପି ଯଦି ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ ଫଲୋଟେ ଜରୁର ହିଁ କରବେ। ତ ଏଇଟା ଛତି ନେଇଯାଇଛେଁ। ଛତିକେ ପହେଲା ଏନ୍ତିକରି ଦୁଇ ଫାଲ୍ କରି ଛିଡ଼େଇ ନେଇଯିବେ। ତାରପରେ ଦେଖିବେ, ଯଦି କିଡ଼ା ଥିବା କି କେନ୍ଟା ଯଦି କଲା ହେଇଥିବା ବେଲେ ସେ ଛତିକେ ବିଲକୁଲ ହିଁ ଫିକି ଦେବେ। ଆଉ ନିନ କିଛି ବେଲେ ମୁଇଁ ଯେନ୍ ହିସାବରେ ଆପଣଙ୍କୁ ଏଟାକେ କାଟି ଏନ୍ତିକରି ବତଉଛେଁ, ସେ ହିସାବରେ ଏଟାକେ ଆପଣ ପହେଲା ଏଟାକେ ବାଛି ନେଇଯିବେ। ବାଛି ନେଇଯିବାର ମତଲବ ଏଟାକେ ସବୁକେ ଏନ୍ତିକରି ଛିଡ଼େଇ ନେଇଯିବେ, ଯେନ୍ତା କରି ମୁଇଁ ଛିଡ଼ଉଛେଁ। ତ ଯେନ୍ଟା ମାଟି ଥିଲା, ସେ ମାଟି ଟିକେ ବି ଟିକେ ଟିକେ ଝାରି ଦେବେ, ଯେତ୍କି ଯିବା ଯିବା, ବାକି ତ ଆମେ ପାନିରେ ହିଁ ତାକେ ସାଫ୍ କଲା ବେଲେ ଯିବା। ତ ଏଇଟା ବହୁତ ବଡ଼ ଜାଗାଟେ ନେଇଯାଇଛେଁ, ମୋର୍ ନେ ବଡ଼ ଇଟଲି ଛାଞ୍ଚଟେ ଥିଲା, ସେଥିରେ ହିଁ ପାନି ନେଇଯାଇଛେଁ। ଏବେ ଛତି ସବୁକେ ଏଥିରେ ଦେଇଦେମା, ଆଉ ମୁଇଁ ହଲ୍ଦି ବି ଅଧା ଚାମଚ ଦେଇ ଦେଇଛେଁ। ଯଦି କିଡ଼ିଆ ମାନେ ଯଦି ଥିବା, ଛୋଟ୍ ଛୋଟ୍ କିଡ଼ିଆ ମାନେ, ତ ସେଥିରେ ଏଥି ପଲେଇ ଯିବା ବୋଲିକରି ଆମେ ହଲ୍ଦି ଟିକେ ଦେଇଦେସୁଁ। ଏବେ ଏଟାକେ ବୁତରେଇ କରି 15 ମିନିଟ୍ ପାଖାପାଖି ରଖିଦେମା, ଯେହେତୁ ଧୁଇଲ୍ ଯିବା ବୋଲିକରି ହିଁ। ଏଇଟା ଦେଖୁନ୍, ଆଉ ଏନ୍ତି କରି ଭଲସେ ମିକ୍ସ କରିଦେଲା ସାଙ୍ଗେ ହିଁ 15 ମିନିଟ୍ ଛାଡ଼ିଯିବେ। ଟିକେ ବୁତରି ଗଲେ ଆମ ଧୁଇଲଟା ଅଟୋମେଟିକ୍ ହିଁ ଛାଡ଼ିଯିବା। ଆଉ ଧୁଇଲଟା 15 ମିନିଟ୍ ପରେ ଏନ୍ତିକି ଛତିକେ ଦୁଇ ହାତେ ଏନ୍ତି କରି ଟିକେ ଭଲସେ ରେତି ରେତି କରି ସାଫ୍ କରିଦେବେ। ସାଫ୍ କରିଦେଲା ସାଙ୍ଗେ ଦୁଇ ତିନି ଥର ଫିର୍ ସେ ସାଧା ପାନି ଧୁଇ ନେଇଯିବେ। ଧୁଇ ସାରିଲା ସାଙ୍ଗେ ସାଧା ଛତିକେ ଏନ୍ତି କରି ଛାନି ନେଇଯିବେ। ତ ଛତିକେ ଏବେ ଟିକେ ସନ୍ତଲି ଦେମା, ତ ସେଥିର୍ଲାଗି ନୁନ୍ ହଲ୍ଦି ଦେଇଦେଲିନ। ଆଉ ଛତିରେ ମସଲା ଦେବାର୍ ଲାଗି ତ ଏବେ ଇତାର୍ ସୁର୍ଷୋ ବଟାଟା ଆମେ ବାଟି ନେଇଯିମା। ତ ଗୁଟେ ଜାର୍ରେ 1 ଚାମଚ ସୁର୍ଷୋ, ଅଧା ଚାମଚ ଜିରା, ଗୁଟେ ମିର୍ଚା ଆଉ 1 ବଡ଼ ଚାମଚ ଲେସୁନ୍ ନେଇଗଲିନ। ତାର୍ ସାଙ୍ଗେ ଅଦା ଟିକେ ଦେଇକରି ତାକେ ଗ୍ରାଇଣ୍ଡ କରି ନେଇଯିମା, ପାନି ଟିକେ ଦେଇକରି ବିଲକୁଲ ସ୍ମୁଥ୍ ପେଷ୍ଟ ହିଁ କର୍ମା। ତ ଇଟା ମୁଇଁ ପାଏ ମେତାନ୍ ନେଇଛେଁ, ମତଲବ 250 ଗ୍ରାମ ମେତାନ୍ ଛତି ନେଇଛେଁ, ସେଥିରେ ମୁଇଁ ଇଟା ଏତେ ହିଁ ମସଲାର ୟୁଜ୍ କରୁଛେଁ। ତ ଯେତେ ମସଲା ସବୁ ଗ୍ରାଇଣ୍ଡ କରିଥିନା, ଏଥିରେ ଏବେ ସବୁ ଲଗେଇଦେମା ଆମର୍ ବେସାରଟା। ଲଗେଇ ଦେଇ ସାରିଲା ସାଙ୍ଗେ ଭଲସେ ମିକ୍ସ କରିଦେମା। ମିକ୍ସ କରଲା ସାଙ୍ଗେ ହିଁ ତାକେ ଏବେ ଗ୍ୟାସ୍ରେ ବସେଇଦେବେ ମିଡ଼ିୟମ୍ ଫ୍ଲେମ୍ରେ ହିଁ। ପହେଲା ଟିକେ ହାଇ କରିଦେବେ, ଭଲସେ ମିକ୍ସ ହେଇଗଲା ସାଙ୍ଗେ ହିଁ ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ କରିଦେବେ। ଆଉ ଇତାକେ ଯେନ୍ଟା ତାର୍ ପାନିଟା ବାହାରିବା, ପାନିଟାକେ ଭଲସେ ଶୁଖେଇ ନେଇଯିବେ। ଏଇଟା ଦେଖୁନ୍, ତାର୍ ପାନିଟା କେନ୍ତେ ବାହାରୁଛେ ଦେଖୁନ୍। ଆଉ ହଲ୍ଦିର କଲର୍ଟା ଏନ୍ତେ କରି ଟିକେ ସିଝଲା ସାଙ୍ଗେ ହିଁ ଆଏସି, ଫଟାଫଟ ହଲ୍ଦି ଦେଇଦେଲା ସାଙ୍ଗେ ହିଁ କଲର୍ଟା ନି ଆସେ। ଆଉ ନୁନ୍ର ବି ହେନ୍ତା ହେସି, ବେଶୀ ତ ନୁନ୍ ଆଉ ହଲ୍ଦି ୟୁଜ୍ ନି କରବେ, ମସଲା ବି ୟୁଜ୍ ନି କରବେ। ମୁଇଁ ଯେନ୍ କ୍ୱାଣ୍ଟିଟିରେ ଆପଣଙ୍କୁ ବତେଇଛେଁ, ସେ କ୍ୱାଣ୍ଟିଟିର ହିଁ ୟୁଜ୍ କରବେ। ତ ପାନିଟା ବିଲକୁଲ ଶୁଖି ସାରିଲା ସାଙ୍ଗେ ହିଁ ଗ୍ୟାସ୍ର ଫ୍ଲେମ୍କେ ବନ୍ଦ କରିଦେମା। ଆଉ ସେଟାକେ ସାଇଡ଼୍ ହେବାର୍ ଲାଗି, ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ତ ଗୁଟେ ତାୱାଟେ ନେଇଗଲିନ, ତାୱାରେ ଏଥିରେ 1 ବଡ଼ ଚାମଚ ପାଖାପାଖି ସୁର୍ଷୋ ତେଲଟା ନେଇଯାଇଛେଁ। ସୁର୍ଷୋ ତେଲର ହିଁ ୟୁଜ୍ କରବେ। ତାର୍ ସାଙ୍ଗେ ଆମର ଯେନ୍ଟା ଛତିଟା ଥିଲା, ଯେନ୍ଟା ଆମେ ସନ୍ତଲେଇ କରି ରଖିଥିନା, ସେଟା ଏବେ ଦେଇଦେମା ଆଉ ଭଲସେ ପେହରେଇ ନେଇଯିମା ସବୁଆଡ଼େ, ଯେନ୍ତି ଆମେ ଚକେଲ୍ କଲେ ପେହରାସୁଁ ସେନ୍ତି କରି। ଏଇଟା ଦେଖୁନ୍। ତ ଗୁଟେ ସାଇଡ଼୍ ହେଇ ସାରିଲା ସାଙ୍ଗେ ହିଁ ଇତାକେ ଏବେ ଉଲ୍ଟେଇ ନେଇଯିବେ। ଇତାର୍ ସାଇଡ଼୍ରେ ଦେଖୁନ୍, ଟିକେ ଟିକେ ସିଝଲା ମେତାନ୍, ଟିକେ ଲାଲ୍ ଲାଲ୍ ବ୍ରାଉନ୍ ମେତାନ୍ ହେଲାନ, ଜାନିଯିବେ ଛତିଟା ଏକଦମ୍ ବ୍ରାଉନ୍ ହେଲାନ ବୋଲିକରି। ତ ବ୍ରାଉନ୍ ହେଇ ସାରିଲା ସାଙ୍ଗେ ହିଁ ଏନ୍ତି କରି କରି ସବୁ ଛତିଟାକେ ଆମେ ଉଲ୍ଟେଇ ନେଇଯିମା। ଇଟା ଦେଖୁନ୍, ତ ଇତାକେ ଆପଣ ଗରମା ଗରମ ଭାତ୍ ସାଙ୍ଗେ ଖାଇବେ, ଦେଖିବେ ବହୁତ ହି ଭଲ୍ ଲାଗ୍ବା। ଆଉ ଇଟା ସିଜିନ୍ରେ ବହୁତ କମ୍ ହିଁ ମିଲସି, ଯଦି ମିଲୁଛେ ବେଲେ ଜରୁର୍ ହିଁ ବନଉନ୍, ଦେଖିବେ ବହୁତ ହି ଟେଷ୍ଟି ଲାଗ୍ସି ଇଟା। ଆମର୍ ଚିକେନ୍ ବି ପାଖକେ ନି ଆସି ତାର୍ ଆଗେ। ତ ଇ ରେସିପି ଆପଣଙ୍କୁ କେନ୍ତା ଲାଗଲା, କମେଣ୍ଟରେ ଜରୁର୍ ହିଁ ବତାବେ। ଆଉ ଲାଷ୍ଟ ତକ୍ ଦେଖବାର୍ ଲାଗି thank you, thanks for watching.